ଫ୍ରେଣ୍ଡସ୍ ମାନେ, କେନ୍ତା ଅଛ? ଆଶା କରୁଛେଁ ଆପଣମାନେ ସଭେ ବହୁତ ଭଲରେ ଥିବେ। ସ୍ମାଇଲି ଅଞ୍ଜୁ ଲାଇଫଷ୍ଟାଇଲକେ ଆପଣମାନକେ ସବକେ ସ୍ୱାଗତ କରୁଛେଁ। ଚାଲ, ଆଜି ଇ ସୁନ୍ଦର ଭିଡ଼ିଓଟେ ଷ୍ଟାର୍ଟ କର୍ମା। ବହୁତ ଦିନଟେ ହେଲା ଆମେ କାହିଁ ବୁଲାବୁଲି କରି ନାଇଁ ଯାଇପାରନ, ତ ବହୁତ ଦିନରୁ ଆମକେ ଇନଭାଇଟ୍ ଅଛି, କେବେ ଆସୁଛ, କେବେ ଆସୁଛ, କିନ୍ତୁ ଆମକେ ଏନ୍ତା ଟାଇମ୍ ନାଇଁ ମିଲବାର୍ କି ଯିମା ବୋଲି। ତ ଏବେ ଆମେ ଡିସାଇଡ଼୍ କରିଛୁଁ। ଦେଖ, ପ୍ରତିବର୍ଷ ଆମେ ଖରା ମାସେ ଯାଉଛୁଁ, ପୁଣି ଶୀତ୍ ମାସେ ଯାଉଛୁଁ। ତ ଇ ବର୍ଷ ଆମର୍ ପ୍ଲାନିଂ ଅଛେ ବର୍ଷା ମାସେ ଯିବାର୍ ଲାଗି। ତ ସେଥିର୍ଲାଗି ଆମେ ବର୍ଷାନେ ଟିକେ ଏନ୍ଜୟ କରବାକେ ଚାହୁଁଛୁଁ। ଦେଖ କେନ୍ତା ହଉଛେ ଯେ, ସେଥିର୍ଲାଗି ଟିକେ ଆମର୍ ରେଡ଼ି ବି ଚାଲିଛେ। ଚାଲ, ମୁଇଁ ତମକେ ଦେଖଉଛେଁ। ଚାଲ ଫ୍ରେଣ୍ଡ ମାନେ, ମୁଇଁ ତମକେ ଦେଖଉଛେଁ। ଦେଖ, କପଡ଼ା ସବୁ ପ୍ୟାକିଂ ଚାଲିଛେ। ଏଟା ସବୁ ଯିବା ଲାଗି ପ୍ୟାକିଂ ଚାଲିଛେ। ଆଜି ନାଇଟ୍ ନ ଟିକେଟ୍ ଅଛେ। ତ ଆମେ କାହିଁ ଯାଉଛୁଁ, କାହାର୍ ନିକେ ଯାଉଛୁଁ, ଏଇଟା ତ ଆପଣ ପୁରା ଭିଡ଼ିଓଟା ଦେଖିଲେ ଜାଣିପାରିବେ। ତ ମୁଇଁ ନାଇଁ କହେନ, ତମେ ଭିଡ଼ିଓ ଦେଖିକିନା ଜାଣିପାରବ। ଏଇଟା ତ ଚାଲିଛେ ପ୍ୟାକିଂ କପଡ଼ା। ତ ମୁଇଁ ଶାଢ଼ୀ କେତେଟା ନଉଛେଁ, ପୁଣି ଡ୍ରେସ୍ କେତେଟା ରଖିଛେଁ, ପୁଣି ତାକର୍ ଲାଗି ପ୍ୟାଣ୍ଟ ସାର୍ଟ ସବୁ ପ୍ୟାକ୍ କରି ଚାଲିଛେଁ। ଦେଖ।